ନାଗେନପାଲି ମନ୍ଦିର ପ୍ରତିଷ୍ଠା 17 ତାରିଖନୁ 23 ତାରିଖ ତକ୍ ହେବା। ତ ଆପଣ ସେ ଭିତରେ ଆସିକରି ଦେଖବେ। ଆସିଗଲୁ। ହ୍ୟାଲୋ ଭିଉଅର୍ସ, ସ୍ୱାଗତ କରୁଛେଁ ଆପଣଙ୍କୁ ନୂଆ ଗୁଟେ ଭିଡିଓରେ। ତ ଫ୍ରେଣ୍ଡସ୍, ମୁଇଁ ଆଜି ଆସିଛେଁ ନାଗେନପାଲି ଗାଁକେ, ଯେନ ହଉଛେ ଶିବ ମନ୍ଦିର ପ୍ରତିଷ୍ଠା। ହଉଛେ 2 ନମ୍ବର ଦିନେ ମନ୍ଦିର ପ୍ରତିଷ୍ଠାର। ଆଉ ଦେଖିପାରୁଥିବେ, ସାମ୍ନାରେ ଭିଡ଼ ବହୁତ କମ୍ ଅଛନ୍, ଭକ୍ତମାନେ ନୁହେଁ ଆସବାର୍ ତାଲି। ଇଟା ଅଛେ ଆମେ ମନ୍ଦିରର ଇଟା ବାହାରେ, ଆଉ ଦେଖିପାରୁଥିବେ ମଝିନୁ ଗୁଟେ ଶିବ ଭଗବାନ ରଖା ହେଇଛେ। ଇଟା ଦୀପଟେ ଅଛେ ବାଟେ, ଇଟା କଲଶ ରଖା ହେଇଛେ। ତ ଚାଲୁନ୍ ଆମେ ଇହାଦେ ଯିମା ଭିତରକେ। ବଡ଼ ଜାଗାରେ କରାହଉଛେ ଇଟା। ଇଆଡ଼େ ଦେଖିପାରୁଥିବେ ବନେ ଦୂର ତକ୍ ଅଛେ। ତ ଭିଡ଼ ଭାଡ଼ ଜହ ଭିଡ଼ ହେଲେ ବି ଭିଡ଼କେ ସମ୍ଭଲେଇ ହେବା ହେନ୍ତା ଜାଗା କଭର କରାହେଇଛେ। ତ ଏଇଟା ହଉଛେ ଭିତର ବହୁତ ବଡ଼ ପେଣ୍ଡାଲରେ। ଏଇଟା ଦେଖୁନ୍, ଆସି ଯୋଗ ମହାରାଜଙ୍କ ଦର୍ଶନ କରିପାରିବେ। ସମସ୍ତଙ୍କୁ ଶ୍ରଦ୍ଧା। ତ ଫ୍ରେଣ୍ଡସ୍, ଯଜ୍ଞ କୁଣ୍ଡକେ ଆସଲା ଏଇଟା, ଆଉ ଇନୁ ଷ୍ଟାର୍ଟ ନୁହେଁ ହେବାର୍ ତାଲି, ଆଉ ଟିକେ ବେଲ ଗଲେ ଷ୍ଟାର୍ଟ ହେବା। ଆଉ ଟିକେ ଗଲେ ଯୋଡ଼ି ମାନେ ଆସଲେନ ଯେନ୍ ପୂଜାନୁ ବସବେ, ସ୍ୱାମୀ ସ୍ତ୍ରୀ ଦମ୍ପତି ମାନେ ଯେନ୍ ବସବେ, ଯେନ୍ ଦମ୍ପତି ମାନେ ବସବେ ସେମାନେ ଆସଲେନ ଟିକେ ଗଲେ ଷ୍ଟାର୍ଟ ହେବା। ତ ଇନୁ ଅଛନ୍ ଶିବ ଭଗବାନ। ଆଉ ଇଟା ହଉଛେ ଶିବ ଭଗବାନଙ୍କୁ ରଖା ହେଇକରି ଇନୁ ପୂଜା ହଉଛେ। ଇନୁ ବି ପୂଜାରୀ ମାନେ ନୁହେଁ ଆସବାର୍ ତାଲି। ଆମେ 2 ନମ୍ବର ଦିନ ଆସିଛୁ, ତ ଆଜକା ଷ୍ଟାର୍ଟ ହେବା ସବୁ ପୂଜା। ତ ଟିକେ ରେଟ୍ ହେଲେ ଷ୍ଟାର୍ଟ ହେବା, ତ ଆମେ ଆସିଛୁ ଇଟା ଅନ୍ନକୋଟ ନିକେ। ଅନ୍ନକୋଟ ଖାଇସାରିଲା ପରେ ତାପରେ ଯିମା, ଦେଖମା। ଚଣ୍ଡିକା କୌମାରୀ ରୂପଦାୟିନୀ ଭଗବତୀ ଯା ସୁନ୍ଦରୀ ଶାରଳା। ଫ୍ରେଣ୍ଡସ୍, ଆମେ ଆସିଥିଲା ଯେନ୍ 5 ବଜେ ଆସିଥିଲା, ଇହାଦେ ରାଏତ୍ ହେଲାନ କି ଦେଖୁନ୍ ମନ୍ଦିର ପୁରା କେନ୍ତା ସୁନ୍ଦର ଦିଶୁଛେ, ଲିଚୁ ଲାଇଟ୍ରେ ପୁରା ସଜା ହେଇଛେ। ଆଉ ପୁରା ଲାଇଟିଂ ଲାଗି ପୁରା ବହୁତ ସୁନ୍ଦର ଦିଶୁଛେ। ତ ଚାଲୁନ୍ ଆମେ ଯିମା ଆମେ ଭିତରକେ। ମନ୍ଦିରର ବାହାରେ ଇଟା ଅଛନ୍ ବଜରଙ୍ଗ ବଲିର ମୂର୍ତ୍ତିଟେ ଅଛେ। ତାରପରେ ଟିକେ ଆଗକେ ଯିମା ବେଲେ ଶ୍ରୀରାମର ମୂର୍ତ୍ତି ଅଛେ। ତ ଏଇଟା ହେଲେ କାମଧେନୁ ଗାଏ। ତ ଆପଣ ଜାନିଥିବେ କାମଧେନୁ ଗାଏଟା ସମୁଦ୍ର ମନ୍ଥନରେ ବାହାରିଥିଲେ। ତ ଚାଲୁନ୍ ଆମେ ଇହାଦେ ଯିମା ନିକେ। ତ ଆମେ ଆସିଗଲା ମନ୍ଦିରର ବାହାରେ। ଇଟା ହଉଛନ୍ ସେ ମନ୍ଦିର ଯେନ୍ଟା ଆଜ୍ ପ୍ରତିଷ୍ଠା ହଉଛେ। ଇଟା 7 ଦିନ ମନ୍ଦିର ଇଟା ପ୍ରତିଷ୍ଠା ହେବା। ତାପରେ ଶିବ ଭଗବାନକେ ମନ୍ଦିରରେ ସ୍ଥାପନା କରାହେବା। ତ ଚାଲୁନ୍ ଭିତରକେ ଯିମା। ମନ୍ଦିରର ଚାରିଆଡ଼େ ଶିବ ଭଗବାନଙ୍କର ଅନେକ ଅବତାର ମାନେ ଦିଆହେଇଛେ, ଅନେକ ରୂପ ଅଛେ। ଚାଲୁନ୍ ସେଟା ଦେଖମା। ତ ଚାଲୁନ୍ ଆମେ ଇଟା ଯିମା ଦେଖମା, ଇଟା ଆଉ ଗୁଟେ ଶିବ ଭଗବାନଙ୍କର ମୂର୍ତ୍ତି ଅଛେ, ମନ୍ଦିର ଆମେ ଚାରିଆଡ଼କେ ଯିମା ଦେଖମା, ସବୁ ଭଗବାନଙ୍କର ଦେଖମା, ଆଜି ଦର୍ଶନ କର୍ମା, ଯେହେତୁ ମନ୍ଦିରଟା ଖାଲି ଅଛେ। ତାପରେ ସବୁ ଭଗବାନଙ୍କର ଦର୍ଶନ କର୍ମା ଆଜି। ମନ୍ଦିରରେ ଯେନ୍ ଯେତେ ଭଗବାନଙ୍କର ଅଛନ୍ ସବୁ ଟିକେ ଟିକେ ଦେଖମା ଟିକେ। କାଁ କରିକି ଆଜି ମନ୍ଦିରଟା ଖାଲି ଅଛେ। ମନ୍ଦିର ଆଜି 2 ନମ୍ବର ଦିନେ ଆଜି। ତ ଦେଖିପାରୁଥିବେ ଫ୍ରେଣ୍ଡସ୍, ଶିବ ଭଗବାନଙ୍କୁ ଦେଖୁଛୁ। ମହାଦେବ। ୟେସ୍। ମୋର୍ ମା ବହେନକେ, ମୋର୍ ମା ବହେନକେ ଆଏସି, ସେ ମୋର୍ ମା ବହେନ। ଇ ସାରିଲା ପରେ ଆମେ ହେଲା ଫେର୍ ଯଜ୍ଞ କୁଣ୍ଡ ନିକେ, ଆଉ ଇନୁ ଦେଖୁନ୍ ଦମ୍ପତି ମାନେ ଅଛନ୍। ଆସିଗଲେନ ପୂଜା କରବାର୍ ଲାଗି ଦମ୍ପତି ମାନେ। ର ପାଖେ ଇଟା ଗୁଟେ କୀର୍ତ୍ତନର ବି ବ୍ୟବସ୍ଥା କରାହେଇଛେ। ଆଉ କୀର୍ତ୍ତନରେ ଦେଖି ପାରୁଥିବେ ମହିଳା ମଣ୍ଡଳ ମାନେ ଯେନ୍ ଅଛନ୍, କେତେ ନାଚି ପକେଇଛନ୍। ତ ଏଇଟା ଦେଖି ସାରିଲା ପରେ ଆମେ ଯିମା ଇହାଦେ ମୀନା ବଜାର। ଗୋଟେ ମୀନା ବଜାର ବି ଆସିଛେ ଇନକେ। ଆଉ ଖାଇବା ଷ୍ଟଲ୍ ମାନେ ଆସିଛେ, ଆଉ ଛୋଟ ଛୋଟ ଦୁକାନ ବି ଆସିଛେ। 2 ନମ୍ବର ଦିନ ତ ଜହ ବଡ଼ କରି ନା ଆସବାର୍ ତାଲି। ଆଉ ଇ ମନ୍ଦିର ପ୍ରତିଷ୍ଠାର 7 ଦିନ ହେବା, 17 ତାରିଖନୁ 23 ତାରିଖ ତକ୍। ମୀନା ବଜାର। ଇଆଡ଼େ ଦୁକାନ ମାନେ। ସାମାନ ମାନେ ଆନଲେନ। ମୀନା ବଜାର ବାଲେ ସାମାନ ଆନି ସାଇଲେନ, ବାକି ଦିନେ 2 ଦିନ ଲାଗ୍ବା ତାକୁ ଲଗାବାର୍ ଲାଗି। ସିଆଡ଼େ ଆସିଛେ କାଣା କାଣା ମୀନା ବଜାର ଟେ। ଛୋଟ ମୀନା ବଜାର ଟେ। ବାଗାନପାଲିର ମନ୍ଦିର ପ୍ରତିଷ୍ଠାଟା 17 ତାରିଖନୁ 23 ତାରିଖ ତକ୍ ହେବା। ସେ ଭିତରେ ଆସିକରି ଆପଣ ଦେଖିଦେବେ। ଆଜିର ଭିଡ଼ିଓଟା ଏତ୍କି ଫ୍ରେଣ୍ଡସ୍। ଭିଡ଼ିଓ ଭଲ୍ ଲାଗ୍ବା ତ ଭିଡ଼ିଓକେ ଲାଇକ୍ ଟେ କରବେ ଆଉ ଚ୍ୟାନେଲ୍ ନୂଆ ଆସିଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ।